ଜୁହାର, ଜୟ ମା ସମଲେଇ, ଜୟ କୋଶଲ, ଜୟ ଶ୍ରୀରାମ। ଆଶା ଆପଣମାନେ ସବେ ଭଲ୍ ଥିବେ, ମୁଇଁ ବି ଭଲ୍ ଅଛେଁ। ଆଉ ବହୁତ ଦିନ ପରେ ଭିଡ଼ିଓଟା ବନଉଛେଁ, ସେଥିର୍ଲାଗି ତ ସମକର୍ ଠାନେ ମାଫି ମାଗୁଛେଁ। ଆଉ କାର୍ଯ୍ୟ ବ୍ୟସ୍ତତା ଆପଣମାନେ ଜାନିପାରୁଥିବେ, ଗାଡ଼ି ଚଲାଲା ଲୋକ୍ ତ ଟିକେ ଇଟା ସିଜନ୍ ଟିକେ ହେନ୍ତା ବିହା ସିଜନ୍, ଇଲେକ୍ସନ୍ ସିଜନ୍ ପଡ଼ିଛେ, ସେଥିର୍ଲାଗି ଭିଡ଼ିଓ ବନେଇ ନାଇଁ ହେବାର୍। ସେଥିର୍ଲାଗି ମୋର୍ ଯେତେ ସବସ୍କ୍ରାଇବର, ମୋର୍ ପ୍ରଶଂସକ ଅଛନ୍, ସମକୁ ଫେର୍ ଥରେ ଜୁହାର ଆରୁ ମାଫି ମାଗୁଛେଁ। ବଡ଼ ଦୁଃଖର ଖବରଟେ, ମୁଇଁ ଭିଡ଼ିଓଟା ଆପଣମାନଙ୍କୁ ପୋଷ୍ଟ କରିଥିଲି, ଗୁଟେ ଫଟୋ ହିସାବେ ପୋଷ୍ଟ କରିଥିଲି, କିନ୍ତୁ ମତେ ବହୁତ ଖରାପ ଲାଗୁଛେ ଯେ ଆମର୍ ଅର୍ପଣ ଦେହେରୀ ଆଜ୍ଞା ଖରାପ ହେଇଗଲେ। ମୁଇଁ ସବୁବେଲେ କଳାକାରମାନଙ୍କୁ ସପୋର୍ଟ କରସି, କଳାକାରମାନଙ୍କର ସାଙ୍ଗେ ଅଛେଁ। ଆଉ ଅଞ୍ଜନା ଦେହେରୀଙ୍କର ଇ ଅସମିଆରେ ତାହାକୁ ମହାପୁରୁଷ ସହେବାର୍ ଶକ୍ତି ଦଉନ୍, ଇଟା ମୁଁ ଭଗବାନ ଠାନେ ଗୁହାରି କରୁଛେଁ। ତାହାକୁ ସହେବାର୍ ଶକ୍ତି ଦଉନ୍, କେନ୍ତିକିରି ଷ୍ଟ୍ରଙ୍ଗ ହେଇପାରବେ, ଫେର୍ କେନ୍ତିକିରି ତାକର୍ ଜୀବନକେ ଶୁରୁଆତ କରିପାରବେ, ସେଥିର୍ଲାଗି ଭଗବାନ ସବୁ ପ୍ରକାର ସାହାଯ୍ୟ ସହଯୋଗ କରୁନ୍। ଆଉ ଗୁଟେ କଥା ଇନୁ କହେବାର୍ ଲାଗି ଚାହେମି ଯେ ଆମର୍ ଯେନ୍ ପଶ୍ଚିମ ଓଡ଼ିଶା ମହିଳା କୀର୍ତ୍ତନ ମାନେ ଅଛନ୍, ମୁଇଁ ଆଗରୁ ବି ଗୁଟେ ଭିଡ଼ିଓରେ କହିଥିଲି ଯେ ମହିଳା କୀର୍ତ୍ତନ ମାନଙ୍କର ଗୁଟେ ସଂଘଟେ ବନାଯିବାର କଥା, ଯାର୍ ଦ୍ୱାରା କି ଯାର୍ ଘରେ କିଛି ସୁବିଧା ଅସୁବିଧା ହେଲେ ସେ ସୁବିଧା ଅସୁବିଧାକେ ଭରିପୂରଣ କରିପାରବେ, ସଭେ ଠିଆ ହେବେ ତାକର୍ ପଛେ। ଏନ୍ତା ଯଦି କରବେ ବେଲେ ତ ମାନେ କୀର୍ତ୍ତନଟା କେନ୍ତିକିରି ମହିଳା କୀର୍ତ୍ତନର କାହାରିକର ଅସୁବିଧା ନାଇଁ ହୁଏ, କିମ୍ବା କେନ୍ସି ମହିଳା ମାନେ ଏନ୍ତା ଦୁଃଖରେ ରହେଲା ବେଲକେ ଏକଲା ନାଇଁ ଭାବନ୍ ନିଜକେ ନିଜେ। ଫେର୍ ଥରେ ଅନୁରୋଧ କରୁଛେଁ, ଯଦି ଯେନ୍ କୀର୍ତ୍ତନିଆ, କୀର୍ତ୍ତନିଆନ୍, କୀର୍ତ୍ତନ ପ୍ରେମୀ କି ଦର୍ଶକମାନେ ଯଦି ଅଛନ୍, ସଂଗଠକମାନେ ଅଛନ୍, ସେମାନେ ଯଦି ଇ ଉପରେ ଟିକେ ଧ୍ୟାନ ଦେବେ ଯେ ଆମର୍ କିଛି ଗୁଟେ କର୍ମା, ଗୁଟେ ୟୁନିୟନଟେ ବନାମା, ଟିକେ ଷ୍ଟ୍ରଙ୍ଗ କର୍ମା, ଜହର ନାଇଁ, ମାସକର୍ 10 ଟଙ୍କା, 20 ଟଙ୍କା ଲେଖାନ୍ କରି କରି ବି ଆମର୍ କେତନି ପାର୍ଟି ଅଛନ୍ ଗାଁ ଗଣ୍ଡାରେ, ସଭେ ଯଦି ଦେବେ 10-20 ଟଙ୍କା, 50 ଟଙ୍କା କରି କରି ବୋଇଲେ ତାକର୍ ଗୁଟେ ଯଦି ଫଣ୍ଡଟେ ହେଲା, କାହାକେ ଅଚାନକ ଯଦି କାହାର ଦରକାର ପଡ଼ିଗଲା, ତ କିଛି ସାହାଯ୍ୟ କରିପାରବେ। ଅବଶ୍ୟ ଧନ୍ୟବାଦ ଯେନ୍ମାନେ ଆମର୍ ଦୀନବନ୍ଧୁ ଦାସ ଘରର ଗଙ୍ଗା ଶ୍ରାଦ୍ଧ କାର୍ଯ୍ୟକ୍ରମକେ ଯାଇଥିଲେ, ବହୁତ ଲୋକ୍ ଯାଇଥିଲେ, ବହୁତ କୀର୍ତ୍ତନିଆ ମାନେ ଯାଇଥିଲେ, କୀର୍ତ୍ତନ ମାନଙ୍କର ମ୍ୟାନେଜର ମାନେ ବି ଯାଇଥିଲେ, ସେଥିର୍ଲାଗି ତ ବହୁତ ବହୁତ ଧନ୍ୟବାଦ ସେମାନଙ୍କୁ ଏନ୍ତା ଦୁଃଖର ସମୟରେ ଠିଆ ହେଇଥିବାର୍ ଲାଗି। ୟୁଟ୍ୟୁବର ଭାଇମାନେ ବି କେତନି କେତେ ଯାଇଥିଲେ, ତାହାକୁ ବି ବହୁତ ବହୁତ ଧନ୍ୟବାଦ। ଆଉ ଇ ଯେନ୍ ଅର୍ପଣ ଦେହେରୀ ଯେନ୍ ପଲେଇ ଗଲେ, ଯେନ୍ ଖରାପ ହେଇଗଲେ, ଖାଲି କୀର୍ତ୍ତନିଆ ମାନେ ଇଟା ଗୁଟେ ଚେତବାର୍ ସମୟଟେ ପଲେଇ ଆଲାନ। କୀର୍ତ୍ତନିଆ ମାନେ ଚେତବେ, କେନ୍ତିକିରି ଚେତବେ? ଆଜ୍ଞା ମାନେ, ଆପଣମାନଙ୍କର ଡ୍ୟୁଟି ବେଶୀ ହେଇଯାଉଛେ, ଡ୍ୟୁଟି କେତନି କେତେ ହେଇଯାଉଛେ, ତ ଆପଣମାନେ କେତେବେଲେ ବି ନିଜେ ଗାଡ଼ି ଚଲାବାର୍ କି ଚେତିକିରି ଦିନର୍ ବେଲେ ସାଇକେଲିଂ କରବାର୍ କି ମୋଟରସାଇକେଲ ଚଲାବାର୍ କି ଗାଡ଼ି ଚଲାବାର୍ ରିସ୍କ ନାଇଁ ନଉନ୍ ଆଜ୍ଞା ମାନେ। ଆପଣମାନେ ରାତ୍ ସାରା ଉସିନ୍ଦ୍ରା ହେସନ୍, ଆର୍ ସକାଲୁ ପାଗି ଯଦି ନିଜେ ଗାଡ଼ି ଚଲେଇକିରି ଯିମି ବୋଲି ଭାବୁଛନ୍, ଏଡ଼କି ସାହସଟେ ନାଇଁ କରୁନ୍। 200-400 ଦେଇକିରି ଅଭିଜ୍ଞ ଡ୍ରାଇଭରଟେ ରଖୁନ୍ ଆଜ୍ଞା ମାନେ, ଆର୍ ନିଜେ ଚଲାବାର୍ ରିସ୍କ ନାଇଁ ନଉନ୍, ରିସ୍କ ନାଇଁ ନଉନ୍। ତାର୍ ଉପରେ ଫେର୍ ଯଦି ଡ୍ରିଙ୍କସ୍ ଫ୍ରିଙ୍କସ୍ ଯଦି କରିନେଇଥିମା ବୋଇଲେ ତ ଆର୍ ଦୁଃଖ ହେଇଯିବା। ଇହାଦେ ଡ୍ରିଙ୍କସ୍ କେସ୍ରେ ଧରା ପଡ଼ଲେ କି 10,000 ଟଙ୍କା କଟୁଛେ, ଆପଣମାନେ ବି ଜାନିଥିବେ। ତ ରିସ୍କ ନାଇଁ ନଉନ୍ ଆଜ୍ଞା ମାନେ, ଆପଣମାନେ କୀର୍ତ୍ତନ କରୁନ୍। ଆପଣଙ୍କୁ ଦେଖବାର୍ ଲାଗି ଦର୍ଶକମାନେ କେତନି କେତେ ଅଛନ୍। ଇହାଦେ ଯେନ୍ ଅଞ୍ଜନା ଦେହେରୀର ଯେନ୍ କଲ୍ ମାନେ ଯେନ୍ ଏତ୍କି ଯେନ୍ କଲ୍ ଯେନ୍ କଟିଗଲା, କେତେ ଟଙ୍କାର ନୁକସାନ ହେଲା ଅଞ୍ଜନା ଦେହେରୀଙ୍କୁ, ତାଙ୍କର୍ ଟିମ୍କେ, ତଥା ଯେନ୍ ଗାଁ ବାଲେ ଡାକିଥିଲେ ସେ ଗାଁ ଲୋକକୁ କେତେ ଟଙ୍କା ନୁକସାନ ହେଇଥିବା, ସେଟା କହେଲେ ନାଇଁ ହୁଏ। ଅପୂରଣୀୟ କ୍ଷତି ଏ, ଇତାର ଭର୍ଣ୍ଣା କେଭେ ହେଇ ନାଇଁ ପାରେ। ତ ଅଞ୍ଜନା ଦେହେରୀଙ୍କର ଇ ଦୁଃଖର ସମୟ କେନ୍ତିକିରି ଟଲି ଯାଉ ଜଲ୍ଦି, ସେଟା ଭଗବାନ ଠାନେ ଗୁହାରି କରୁଛେଁ। ଆର୍ ଗୁଟେ କଥା କହେବାର୍ ଲାଗି ଚାହୁଁଛେଁ, ସେ ଜିନିଷଟା ହେଲା ଆମର୍ କୋଶଲ ଆନ୍ଦୋଳନ। ଏତ୍କି ଦିନ ଯାକ ସୋସିଆଲ ମିଡ଼ିଆରେ, ୟୁଟ୍ୟୁବରେ ସବୁଆଡ଼େ ଘନ ଘନ ପ୍ରଚାର କଲା କୋଶଲ ରାଜ୍ୟ ହଉ, କୋଶଲ ରାଜ୍ୟ ହଉ, କୋଶଲ ରାଜ୍ୟ ହଉ ବୋଲିକରି। ଇହାଦେ ଇଲେକ୍ସନ ଟାଇମରେ ସେ କୋଶଲ ଆନ୍ଦୋଳନ କେନ୍ ଆଡ଼େ ଫୁସ୍। କାଁ ହେଲା ଯେ ମୁଇଁ ଏତ୍କି ବେଲ୍ ଯାକ ବୁଝି ନାଇଁ ପାରବାର୍। ଇଲେକ୍ସନ ପାସ୍ ହେଲେ କାଁ ହେସି? କି କେନ୍ କେନ୍ ଲାଞ୍ଜ ଆନିକରି ତୁମ୍ କରିନେସ, କେନ୍ ପାର୍ଟିକେ ସପୋର୍ଟ କରିନେସ, କି ପାର୍ଟି ବାଲେ ତୁମକୁ ଘିନି ନେସନ୍? ଆକାଶ ପଣ୍ଡାର କିଛି ଭିଡ଼ିଓ ଇହାଦେ ଭାଇରାଲ ହଉଛେ ଗାଁ ଗାଁ। ଆରୁ ମୁଇଁ ଦୁଇ ଲୁକ ଖାଲି ଦେଖୁଛେ, ଆଉ ଗୁଟେ ହେଲା ଆମର ମୋର୍ ସମିଆ ଚ୍ୟାନେଲର ସେ ଆଜ୍ଞା ଗୁଟେ, ସେ ଖାଲି କହୁଛନ୍, ଆକାଶ ପଣ୍ଡା ଖାଲି କହୁଛନ୍। ଆଉ ସେ ମୋର୍ ସମିଆରେ ଅର୍ପଣ ଦାସ ନାୟକ ସେ ଭାଇଙ୍କର ସାକ୍ଷାତକାର ବି ହେଇଥିଲା, ମୁଇଁ ଦେଖିଛେଁ, ସେ ବଢ଼ିଆ କହୁଥିଲେ କୋଶଲ ଉପରେ କାଣା କରାହେଇଛି 76 ବରଷ ପରେ, 77 ବରଷ ପରେ, ଆମର ଭାରତ ସ୍ୱାଧୀନ ହେଲା ପରେ ସେ ଉପରେ କୁହାଯାଇଛେ। ଆଉ ମୁଇଁ ସବୁବେଲେ କୋଶଲର ସାଙ୍ଗେ ଅଛେଁ, ସବୁବେଲେ କୋଶଲକେ ସପୋର୍ଟ କରୁଥିମି। କିଛି ରାଜନେତା ମାନେ ତ ଏନ୍ତା ସେମାନେ ନେଇକରି ପଲାବାର ମୁଡ଼େ ରହେବେ। ତାର୍ ବାହାରେ ବି ଯେନ୍ ମାନେ ଆକ୍ଟର ମାନେ, ଯେନ୍ତା କି ଯୋଗେଶ ଜୟୁ, ରୁକୁ ସୁନା, ଏନ୍ତା କିଛି ଯେନ୍ ମାନେ କିଛି ଦିନ ଆଗରୁ କୋଶଲ ନାଁକେ ୟୁଜ୍ କରିକରି ଫେମସ୍ ହେଇଥିଲେ, ସେମାନେ ଇହାଦେ କୋଶଲକେ ଖରାପ ବୋଲୁଛନ୍, ମାନେ କେନ୍ କେନ୍ ପାର୍ଟିକେ ଢୁକି ଗଲେନ। ଆରୁ ଗୁଟେ କଥା ହଉଛେ, ଯେନ୍ ସେତାକୁ ଯେନ୍ ଇହାଦେ ଯୋଗେଶ ଜୟର ସବୁ ଭିଡ଼ିଓର ତଲେ କମେଣ୍ଟରେ ବୟକଟ୍ ଯୋଗେଶ ଜୟୁ, ଯୋଗେଶ ଜୟୁ ଏନ୍ତା କରିନେଲା, ସେନ୍ତା କରିନେଲା ବୋଲି ବହୁତ କମେଣ୍ଟ ହଉଛେ। ତ ମୁଇଁ କହେମି ଇନ ଗୁଟେ କଥା ଖାଲି, ସେ କାଁ ହେଲା ଯେ ଯାଇଛନ୍? ଯୋଗେଶ ଜୟୁ କାଁ ହେଲା ଯେ ସେ ଯଦି ନିର୍ଦ୍ଦିଷ୍ଟ କେନ୍ ପାର୍ଟିକେ ଗଲେ, କାଁ ହେଲା ଯାଇଛନ୍? ପଇସା ଲାଗି ଯାଇଛନ୍। କଳାକାର ଆନ୍, ତାଙ୍କର କଳା ପ୍ରଦର୍ଶନ କରୁଛନ୍। ତାହାକର ପର୍ସନାଲ ମତ ଆପଣମାନେ ନେଇଛନ୍ କେଁ ଯେ ତୁଇ ଅମକା ପାର୍ଟିରେ ଗଲୁନ କି ମୁଇଁ ଅମକା ପାର୍ଟିରେ ପଲେଇ ଯାଇଛେଁ ବୋଲି କହେବାରଟା ତାକର୍ନୁ ପର୍ସନାଲ ପୁରା ଏନ୍ତା ଡାଇରେକ୍ଟ ଶୁନିଛନ୍ କେଁ? ଯଦି ନାଇଁ ଶୁନି ବେଲେ ନାଇଁ କହେବାର୍ କଥା ଆଜ୍ଞା ମାନେ। କେନ୍ତା ବେଲେ ସେ ନିଜେ ଜୟ କୋଶଲ, ମୁଇଁ ପୂର୍ବ ଓଡ଼ିଶାରେ କାମ ନାଇଁ କରେ ବୋଲି ସେ ବାହାଦୁରୀ ମାରିକରି ଭିଡ଼ିଓ ବନଉଥିଲେ। ଇହାଦେ ଜୟ ପୂର୍ବ ଓଡ଼ିଶା ବୋଲୁଛନ୍ କେଁ? ବାହାରେ ଫିଲ୍ମର କଥା, ରିଲ୍‌ର କଥା ନାଇଁ କହୁନ୍, ରିଏଲ୍‌ର କଥା କହୁନ୍। ରିଏଲ୍‌ରେ ସେ କୋଶଲକେ ବିରୋଧ କରୁଛନ୍ କେଁ? ଯଦି କରୁଛନ୍, ହେନ୍ତା କ୍ଲିପ୍ କାଣା ଅଛେ ବେଲେ ମତେ ଦଉନ୍, ମୁଇଁ ବି ଛାଡ଼ମି ସେ କ୍ଲିପ୍। ମୁଇଁ ନାଇଁ ଜାନବାର୍ ତେଲ୍ ଆପଣମାନଙ୍କୁ ଭୁଲ୍ ବେଲେ ବି ନାଇଁ ହୁଏ। କେଁ ହେଲା ଯେ ସେ ଯୋଗେଶ ଜୟକେ ବିରୋଧ କରୁଛନ୍ ଯେ ସେଟା ଆକ୍ଚୁଆଲ୍ ସୋସିଆଲ ମିଡ଼ିଆରେ ଯେନ୍ କରୁଛନ୍ ଯେନ୍ ବିରୋଧଟା, ସେ ସାଧା ଏନ୍ତା ଡାଇରେକ୍ଟ ଆସିକରି କହିଛନ୍, ମୁଇଁ ଅମକା ପାର୍ଟିରେ ମିଶଲି ବୋଲି କରି କେଁ? ଯଦି ନାଇଁ କରି ବେଲେ ବିରୋଧ ନାଇଁ କରୁନ୍ ଆଜ୍ଞା ମାନେ। କିଛି ଦିନ ଆଗରୁ ମନୋଜ ମିଶ୍ରକେ ଆମେ ହେନ୍ତା କରିଥିଲା। ଜୟ କୋଶଲ ବେଲେ, ସମ୍ବଲପୁରୀ ଭାଷା ଆନ୍ଦୋଳନକେ ଆଗକେ ନେମା ବେଲେ, ସମ୍ବଲପୁରୀ ଭାଷାକେ ଅଷ୍ଟମ ଅନୁଚ୍ଛେଦରେ ସ୍ଥାନ ପାଉ ବେଲେ, କିନ୍ତୁ ସେ କଂଗ୍ରେସକେ ଗଲେ, କିନ୍ତୁ କୋଶଲ ନାଇଁ ଛାଡ଼ବାର୍ ତେଲ୍, କୋଶଲ ନାରା ନାଇଁ ଛାଡ଼ବାର୍ ତେଲ୍। ତାହାକୁ ଆମେ ଯଦି ରାଜନୀତିରେ ନେଇଯିମା, ରାଜନୀତି ୱେରେ ନେଇଯିମା, ଯେକୌଣସି ଲୋକ ହଉ, ଯେତେବେଲେ ବି ହଉ, ଇହାଦେ ଇଲେକ୍ସନ୍ ସମୟ ଆଏ, ଯେ ବି ଆପଣଙ୍କର ଗାଁକେ ପ୍ରଚାର କରି ଆସୁଛେ, ଇହାଦେ ବି ମୁଇଁ କହୁଛେଁ, ଜୟ କୋଶଲ ବେଲେ ତାହାକେ ଚୌକି ଦିଆଯାଉ। କାରଣ କୋଶଲ ଆମର ହେଲା ମୁଖ୍ୟ ଉଦ୍ଦେଶ୍ୟ, କୋଶଲ ରାଜ ଆନବାରଟା। ତ ଆଗକେ ଫେର୍ ଗୁଟେ ଭିଡ଼ିଓ ବନାମି ଆଜ୍ଞା ମାନେ, ଇହାଦେ ଟାଇମ୍ ନାଇନ, ସେଥିର୍ଲାଗି ଏତ୍କିରେ ରହୁଛେଁ। ଜୁହାର, ଜୟ ମା ସମଲେଇ, ଜୟ କୋଶଲ।